ବୁଲଛୁ, କେନ୍ ଆଡ଼େ ଗଲା ଆରେ ବୁଆ? ହେଁ? ସେ ଆଡ଼େ ଚାଷ୍ ଲୋକଟା ଖାଇଦେବାକେ ଗଲାନେ ସେ ବୁଇ। ହେଁ? ଇଟା ଦୁନିଆକେ ଖାଇଲା ମୁହଁ। ଇଟା ତ ସେ ବୁଇ ଚୋର୍ ବାଗିର୍ ଲାଗୁଛେ। ମାରି ଇ ଶଲା ବୁଇ ଚୋର୍ ହେଇଛେ କି ନାଟ କରି ଖାଇଛେ। ଏଟା ସବୁବେଲେ ମୋବାଇଲ୍ ନେ ଗପୁଛେ ନେ ହୋ। ଏନେ ବୁଇ ଗଲାନେ ଆର୍ ଲୋକର୍ ଚାଷ ବାସ କେ ଖାଇ ଦଉଛେ ଯେ ଏଟାକେ ଛାଡ଼ି ଦେ। ଏ, ଏ, ତମେ କାଇଁ ହଉଛ ଏତ୍କି ମୋବାଇଲ୍ ନେ କଲ୍ ବଲ୍? ଏ ଦେ ପଲାନ ତମର ହଲ୍। ବାଇଗନ୍। ତମେ ଜଲଦି ଯାଅ, ଖେଦି ଆନ ତମର ହଲ୍, ନାଇଁ ତ ଖାଇଦେମା ଆମର କବାର୍ ବଲ୍। हे हरि राम कृष्ण जगन्नाथ प्रेमानंद, ये क्या हुआ? गोलमाल है भाई, सब गोलमाल है। खत्म, बाय बाय। ଏ ହେ, ଇ କୁଟୁମ ପୋଷା ମହାଦଶା ଚିନ୍ତା ଜୋର ଆନୁଛେ। ବାଇଗନ୍। ତେନେ ଘରର୍ ମାଇଝି ଟୁରି ଖାଇ ଦଉଛନ୍ ଖୁରି ଖୁରି। ହେଥିର୍ ଲାଗି ଆନିଛେଁ ମୁଇଁ ବାସି ସାଙ୍ଗେ ଝୁରି ହୋ। ମୁଇଁ ତ ଭାଇ ଚନ୍ଦ୍ରସେନା, କିଛି ମୋର୍ ଠାନେ ନାଇଁ ନଉନା, ବାହାରେ ରହୁଛେଁ ସିନା ହୋ ଢୁଲିଆ ଭାଇ, ଗାଏ ଦାମୁର୍ ମନ୍ କରେ ଭରନା ହୋ ଢୁଲିଆ ଭାଇ। ରେଫା ଗୁଇଁତି, ଏ, ଗୁଇଁତି ମୁଇଁ ବୋଲୁଛି। ଗୁଇଁତିର ତ କାମ୍ ନାଇଁ ନେ ହୋ। ଆର୍ ଗୁଇଁତି କେନ୍ତା? ତମେ ବେଡ଼ା ବେଡ଼ା ମୁଇଁ ବେଡ଼ା। ଏନ୍ତା ହେଇପାରିବ ନାହିଁ। ଚାଲଲି ମୁଇଁ। ଝାଡ୍ ବାଛ କସି, କପା ଘିଚି ହଉଛେ। ଏ ଉଠା ଲେ ରେ ଦେବା, ଉଠା ଲେ ରେ ବାବା। ବାଇଗନ୍। ତୋର୍ ଚକର୍ ନେ ହଜି ଗଲାନ ମୋର୍ ହଲ୍। ତୁଇ କାଏଁ ଯେ ବାରମ୍ବାର କରୁଛୁ କଲ୍? ହାଁ? ଖୁଜି ଯାଏସି ମୋର୍ ହଲ୍। ଫ୍ରି ହେଲେ ତୋକେ କରମି କଲ୍। अभी मजा आएगा ना भिड़ू। କାଏଁ ଯେ ହେଲି ମୁଇଁ ମେଟ୍ରିକ୍ ନେ ଫେଲ୍। ମକେ ସବୁବେଲେ ଚରାବାକେ ପଡୁଛେ ହଲ୍ ଆର୍ ଛେଲ୍। ଏ ହଲ୍! କାଇଁ ଗଲୁ ରେ ହଲ୍? ଇ ଝାର୍ ଝୁଡ୍ ଏତେ, ଘିଚି ଘିଚି ମକେ ବାଧୁଛେ କେତେ। ବାହାର୍ ଦେଶ୍ କେ କମେଇ ଖାଇ ଗଲେ, ନାଇଁ ବାଧେ ମକେ ଏତେ। ଏ କଥାର ମୋର ଦେଖୁଛ କେତେ ଜାଣ, କିଛି ବୁଦ୍ଧି ମୁଇଁ ହେରି ନ ବେକାର। ତାରା ନା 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 ନା। ସମଧି, ଭାଙ୍ଗ ଖଣେ ଦିଆଁ। ଭାଙ୍ଗ ଖଣେ ଖାଇ ଆସ ସମଧି, ଚିନ୍ତା ନାଇଁ କରନ। ବନ ଦୁର୍ଗା। ଆହୋ, ସମଧି। ମା ବନ ଦୁର୍ଗା। କେନେ ଅଛ ତମର ଟିକିରି ଭଟା? ନିଆ। ଖାଇଲ କା ସମଧି? ଚେପି ଦେଖ ତେ। ଆର୍ ଦେ ତେତା। ହାତକି ରୋ ନେ। ହାତକି ହେତ ନେ ତ। ହଁ। ଚିପି ରୁଆ। ଆଷାଢ଼ ମାସର ଦିନେ। ଠିକ୍ ଅଛେ ସମଧି, ତେନେ ଆମ୍ମା ଡାକୁଛେ। ମୁଇଁ ବାସି ଫଟେ ଖାଇସି, ତାପରେ ଦୁଇ ଲୋକ୍ କଥାବାର୍ତ୍ତା ହେମା ପଦେ। ଏହା ତ ନା ସମଧି, ମୁଇଁ ବୁଇଲ୍ ପଟେ ଯାଛେ ଲିଟି ଦିନତା। ହଁ, ହଁ। ଠିକ୍ ଅଛେ ସମଧି, ଜୁହାର। ଜୁହାର ସମଧି, ଜୁହାର। ତମର ଗୋଡ଼କା ଜୁହାର, ତମର ମୁଡ଼କା ଜୁହାର। ଚାଲନେ। ଭଲେ ଦେଲେ ବନ ଦୁର୍ଗା ଭାଙ୍ଗ, ହେଥିର୍ ଲାଗି ମୁଇଁ ମୋ ସମଧି ସାଙ୍ଗେ ହେସି ସାଙ୍ଗ, ବୁଝଲ? ଚାଲଲି ମୁଇଁ ବାସି। ଗୋଟେ ଲାଗଲା ନେ, ବାସି ପଟେ। ଏ, ପାନି କେନେ? ପୁଚୁକ। ବାସି ଖାଇମି ମୁଇଁ। ତାପରେ କାମ କରମି। ଏ, ଆର୍ ଦୁଇ ବେଟା ପାସରିସି। ନୁନ୍ ମିର୍ଚା ଖାଇବୁ ବଏଲେ ଜାନବୁ ମଜା। ଜୟ ବଜରଙ୍ଗ ବାଲି, ଜୟ ମାତା ଦି। ବାସି ପଖାଲ ନୁନ୍ ମିର୍ଚା, ସର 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 ତ ସର। ବାସି ପଖାଲ ନୁନ୍ ମିର୍ଚା ଖାଇବୁ ବଏଲେ ଜାନବୁ ମଜା ତୁଇ। ହାୟ ରେ ବାସି ପଖାଲ ନୁନ୍ ମିର୍ଚା, ସର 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 ତ ସର, ବାସି ପଖାଲ ନୁନ୍ ମିର୍ଚା। କେତେ ଖାଇସ ଉଇଲ୍? ଦେଖଲ ତ ମୋର୍ ବୁଇ। ନାଇଁ ଖାଇମେ କେ ଉଇଲ୍? ଏ ଦେଖ, ହେଟା କେ ତମର ବୁଇ। गोलमाल है भाई, सब गोलमाल है। ଖୋଜି ଖୋଜି ହେଇଗଲି ନ କଲବଲ। ନାଇଁ ଚୋରାମି ନାଇଁ ମୁଇଁ। ଯାଇସି ପହଞ୍ଚେ ବାହାରକେ କାମ। ଆର୍ ବନାମି ମୋର୍ ନାମ, ନାମ, ନାମ। बैगन। हे प्रभु। हे प्रभु। Hello guys, we are really very sorry. ହେଁ, ଠିକ୍ ହେ। ହଁ ମାମୁ। ଆମର ହଁ, ସରି, ସରି, ସରି। ଓଡ଼ିଆ ନାଇଁ କହିଲେ କାଁ ହେସି? ହଁ, କ୍ଷମା କର, କ୍ଷମା କର। ଆମେ ବହୁତ ଦିନ ହେଲା ମାନେ ଭିଡିଓଟା ନାଇଁ ଛାଡୁଛେ, ସେଥିର୍ କାଜେ ଆମକେ କ୍ଷମା କର। ଆର୍ ଇଥର ନେକ୍ସଟ ଯେନ୍ ଆମେ ଭିଡିଓ ବନାମୁ, ତମକେ ସପ୍ତାହକୁ ସପ୍ତାହ ଭିଡିଓ ଦେମୁ। ଆର୍ ଏନ୍ତା କରି ହସାମୁ କି ନାଇଁ, ଯେ ତମର ଯେତ୍କି ବି ଚିନ୍ତା ଗୁନ୍ତା, ଆର୍ କାଣା କହେସନ୍ ମାମୁ? ଆର୍ ସବୁ ଦୁଃଖ କଷ୍ଟ ସବୁ ପାହାର ହେବା। ତ ଏନ୍ତା ହେଇକିନା ବନେଇ ରହ, ଆର୍ ଆମକେ ସପୋର୍ଟ କର, ଆଉ ଲାଇକ୍ କରବାଟା ନାଇଁ ଭୁଲବ, ଆର୍ ସବସ୍କ୍ରାଇବ୍ କର। ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବ। ତେନେ ଯାଇ ତ ଆମେ ବି ଆଗକେ ବଢ଼ି ପାରମା। ଆର୍ ଏନ୍ତା ଦୁଃଖ କରି ଆମେ ଯେନ୍ ଗୁତି ଦୁଃଖ କରିକିନା ଯେନ୍ ଭାତ ଶାଗ ଖାଉଛୁ, ତମର କାଜେ ଆମେ ଖାଇ ପାରମା। ସୋ, ଆମକେ ସପୋର୍ଟ କର। ଦେଖୁଛ, ଆଇଲୁ ସକାଲୁ ଆର୍ ଏଇନା ଭିଡିଓ ଚକର ନାଇଁ ବନାଲୁ, ଆର୍ ଏଇଟା ଏବେ ବାସି ଆନିଥିଲୁ ଆର୍ ସେ ବାସି ଖାଉଛୁ। ବାସି ଖାଇ ସାରଲେ ଏବେ ଗାଧି ଗୁଧା କରି ଯିମୁ। ଆର୍ ଆମର ସେ ସମଧି, ଆଏ ଦେ ବାଟେ ଅଛନ୍।